ଆଗ ତ ଦିନ ବେଲା ମାଗବାକେ ପଡୁଥିଲା ଗା। ହଏ। ଏଛେନ୍ ରାତି ବି ମାଗବାକେ ପଡବା ବୋ। ମୋର୍ ସାଉ କାଏଁ ଦିନ ରାତ ଗା? ମୋର୍ ଲାଗି ତ ଦୁଇଟା ସମାନ। ବ୍ଲାକ୍ ଆଣ୍ଡ ହ୍ୱାଇଟ୍ ବୋ ମୋରଟା। ଏ ଶଳା ପଇସା କମାଏତେ କିଛି ସର୍ଟକଟ ଉପାୟ ନି ନ ବାଲବୋ? ସର୍ଟକଟ ଉପାୟ? ହଁ। କେପା? ଖରାପ ନି ଭାବବୁ, ଗୁଟେ କଥା କହେବି? କାଣା ବୋ? ଇ ସର୍ଟକଟଟା ତ ଲଟପଟ ଏ ବୋ। ନା। ଆମର ଭାଗ୍ୟ ଖରାପ ଗା। ଆମକୁ ତ ଭଗବାନ ଇ ପୃଥିବୀକେ ଅନ୍ଧା କେପା କରି କରି ଛାଡ଼ିଛେ। କାଁ କରମା ଗା? ଦେ ଛାଡ଼ ସେ କଥା। ପହଲା हमर ପୋଜିସନଟା ତ କ୍ଲିୟର କରସି। ଦେଖ ବୋ, ରୋଡ ମଝାତି ବସିଛୁ କି କେନ୍ତା ଯେ। ନାଇଁ ହୋ, ତରାଥି ଅଛୁଁ। ତରାଥି ଅଛୁ? ହଁ। ଡାମର ତଲେ ଅଛେଁ? ହଁ, ହାତ ଛାଡ଼ିଛେ ଡାମରକେ। Thank you ବୋ। ଏଖେନ୍ କିଏ ଆଏବା ଯେ ୱେଲକମ୍ କର। କେପା? ହଁ? କେତେ ବସିଥିବି ବୋ? ମାଙ୍ଗବି? କାକେ ମାଙ୍ଗବୁ? ତୋର ବୁଆକେ ମାଙ୍ଗବୁ। କିଏ ଗୁଟେ ଆଇଲେ ସିନେ ମାଙ୍ଗବୁ। ନିହାସନ୍। ନି ଆସଲ, ଆସଲେ ନି କହେମି ତତେ, ହରବରେଇ ହେଇଯାଉଥିସି। କହେବୁ ତେନେ ନେ। ଏ, ରହ ରେ, କିଏ ଗୁଟେ ଆଉଛେ ସାହାଯ୍ୟରେ। ଆଉଛେ? ଆଉଛେ। ମାଡ଼ି ବସୁ ରେ। ହଁ, ବାବୁ, ଏ ଟଙ୍କା କେତେ ଦିଅ ବାବୁ, 2-4 ଦିନ ହେଲା କିଛି ନି ଖାଏ। ମୋର୍ ପେଟେ ଛୋଟ ଛୁଆମାନେ କୁଦୁଛନ୍ ବାବୁ, ଦିଅ 4 ନା 8 ନା ବାବୁ, ଦିଅ। ଏ ଅନ୍ଧାକେ ବି କିଛି ଦିଅ ଆଜ୍ଞା। ନରମ ହେବା ହୋ। କେପା, ପଲାଲା କାଏଁ? ଦେବାର୍ ଲାଗି ତ ଆଉଛେ ଗୋ। ଫେର୍ ଧୁକୁର ପୁଚୁର କରି ଫେର୍ ରଖି ଦଉଛେ। କରମା ଗା, ତାର୍ ମନେ। କେପା। ହଁ। ଦେଲା ବୋ। ଦେଲା ଯେ କେତେ ଦେଲା ଜାଣିଛୁ? କେତେ? ଏଥର ଆଠନିଟିଏ ରେ, ଯେନ୍ଟା ନି ଚଲେଟା। ଆଠନିଏ? ହଁ। ତାକେ କହିଦେବ, ଦେବା ତ ଭଲ୍ ସେ ଦଉ। କିଛି ଦେଲା ବାଗି ଲାଗବା, କି ହମକେ ବି କିଛି ନେଲା ବାଗି ଲାଗବା। ଆମେ ଭିକମଙ୍ଗା ନୁହଁ ବୋ। ଏ କେପା, ଆଠନିକେ ଫିରେଇ ଦେ। ଫିରେଇ ଦେ। ନେ, ନେ। ଧର୍। ଧର୍, ତୋ ଆଠନି ନେ, ଆଦେ। ନେ। ଆଠନି ଦେଇଛେ। ତମେ ଖରାପ ନି ଭାବ ବୋ। ମୋର୍ ଫାଲ୍ ଫାଲ୍ ଦୁଃଖ ରେ ଭାଇ। କାଁ ହେଲା ଯେ? ମୁଇଁ ଗାଁ ନୁ ଆଇଲି ସହରକେ ବୋ। ଗାଁର୍ ସବୁ ଜମିନ୍ ବାରିକେ ବେଚିଦେଲି। ଆଉ 10-12 ହଜାର ଟଙ୍କା ଧରିକିରି ମୁଇଁ ଆଇଲି। ସହରନେ କିଛି କମେଇକିରି ଖାଇବି କହିକିରି ଆଇଲି ଆଉ ଏ ହୋଟେଲନେ ମୁଇଁ ଗୁଲଗୁଲା 2 ଟଙ୍କାର ଖାଇଲି। ଗଲି ଆଉ ସିନେମା ଦେଖଲି। ସିନେମା ଦେଖି ସାରଲି ଆଉ ଏ ରେଲୱେ ଷ୍ଟେସନରେ ଟିକେ ବାଗିର୍ ମୁଇଁ ଉଲ୍ଟିକିରି ଶୁଇ ପଡଲି ବୋ। କେନ୍ ବେଟା ଆଇଛେ ଦେଖ ତ, ମୋର୍ ମୁଣ୍ଡା ସୁଲେଇକିରି ବେଟା ସବୁ ପଇସାକେ ନେଇଯିତା କାଏ ବୋ। ବିଡ଼ି ବାଗିର୍ କରିକିରି କାନେ 5 ଟଙ୍କି ଗୁଟେ ଖୁଜିଥିଲି ବେଟା, ହେଟାକେ ବି ନି ଛାଡ଼ଲା, ନେଇଗଲା। ବେୟାର ଫୁଟ ଅଛୁ ବୋ। ନି କହ ବେଟା, ମରି ଗେଞ୍ଜିକେ ବି ଖୁଲବାର୍ ହିସାବ ଲଗେଇଥିଲେ ବୋ। ଖୁଲି ନି ପାରଲେ ବେଲେ ବେଟା ଦେଖ ତ ହର୍ଡ କରି ଚିରି ଦେଇଛନ୍ ଯେ। ମା ଚୋର ଅଛନ୍ ବୋ। ନି କହୁ ବୁଆ, ଗୁହାର୍ ଦୁଃଖ ହେ। ତୋନେ ସିଲାବାର୍ ଲାଗି ପଇସା ନି ନ କାଁ ଯେ? କାଁ କହେବୁ? ମୁଇଁ ଏକେନ୍ କେନ୍ତା କରବି ଆଉ ମୁଇଁ ଗାଁକେ ଫିରବି ଯେ? ଗୁଟେ କାମ କର ନ ବୋ। ଅଛେ ହେଲେ ତମର୍ ନେ ଦିଅ ନ ବୋ 10-15 ଟଙ୍କା, ବସ୍ ଭଡ଼ା କରବି ଆଉ ଯିବି ବୋ।